ଜୁହାର, ମୁଇଁ ଜୟଶ୍ରୀ, ଡେଜିସ୍ କିଚେନ୍‌କେ ଆପଣମାନକୁ ସ୍ୱାଗତ କରୁଛେଁ। ଆଜି କିଛି ନୂଆ ରେସିପି ନେଇକରି ଆସିଛେଁ ମୁଇଁ, ସାରୁ ପତର୍ ଆଉ ବେସନର ଖଟ୍ଟା। ସାରୁ ପତର୍ ବେସନର ଖଟ୍ଟା ବନାବାର୍ ଲାଗି ଆମକୁ ଛୋଟ୍ ଛୋଟ୍ ସାରୁ ପତର୍ ପାଞ୍ଚରୁ ଛଅଟା, ଗୁଟେ ଗିନା ବେସନ, ଗୁଟେ ଗିନା ଦହି, ସ୍ୱାଦ ଅନୁସାର ନୁନ୍, ଗୁଟେ ଗିନା ତେଲ୍, 2ରୁ 3 ଚାମଚ ଜିରା, ଚନା ଦାଏଲ୍, ଅଦା, ଲେସୁନ୍, ଜିରାର ପେଷ୍ଟ, ଚାରଟା ପିଆଜ୍ ଛୋଟ୍ ଛୋଟ୍ କରି କାଟିଛେଁ, ଗରମ ମସଲା, ଜିରା ପାଉଡର, ମିର୍ଚା ପାଉଡର, ହଲ୍‌ଦି ପାଉଡର, କାଟିକି ରଖିଥିବା ସାରୁ ପତର୍, କାରି ପତର୍, କସ୍ତୁରୀ ମେଥି, ଚାରଟା ଟମାଟରର ପ୍ୟୁରି। 10ରୁ 15 ମିନିଟ୍ ଯେନ୍ ବତରେଇକି ରଖିଥିଲି ଚନା ଦାଏଲ୍‌କେ, ଗ୍ରାଇଣ୍ଡିଂ ଜାର୍‌ରେ ପାଏନ୍ ଟିକେ ଦେଇକରି ସେଟାକେ ପେଷ୍ଟ ବନାମା। ଆମର୍ ପେଷ୍ଟଟା ରେଡ଼ି ହେଇଗଲା। କାଟିକି ଯେନ୍ ରଖିଥିଲି ସାରୁ ପତର୍‌କେ ଦେମା, ବେସନ, ପିଆଜ୍, ସ୍ୱାଦ ଅନୁସାର ନୁନ୍ ଟିକେ ଦେମା, ଆଉ ଭଲ୍ କରି ମିଶାମା ସେଟାକେ। ଏଥିରେ ଆଉ ଟିକେ ବେସନ ଲାଗ୍‌ବା, ମୁଇଁ ଦଉଛେଁ। ଭଲ୍ କରି ମିଶେଇ ଦଉଛେଁ ସେଟାକେ। ଯେନ୍ତା ଲଦା ପିଠା କରସନ୍, ହେନ୍ତା କର୍ମା, ପାଏନ୍ ଟିକେ ଦେଇକରି ସେଟାକେ ସାନ୍‌ମା। ଧୀରେ ଧୀରେ କରି ପାଏନ୍ ଦେବେ, ଏକା ସାଙ୍ଗେ ନାଇଁ ଢାଲବେ। ଦେଖ, ଆମର୍ ଲଦା ପିଠା ବାଗି ଯେନ୍ କର୍ମା, ହେନ୍ତା ରେଡ଼ି ହେଇଗଲା। ଏଛେନ୍ ଆମେ ଗ୍ୟାସ୍‌କେ ଜଲେଇ କରି ତାୱାକେ ବସାମା। ତାୱାଟା ଗରମ ହେଇଗଲା, ଆମେ ତେଲ୍ 2 ଚାମଚ ଦେଇକରି ସେଟାକେ ସବୁଆଡ଼େ ଫେଲେଇ ଦେମା। ହେଇଗଲା। ତାପରେ ଏଛେନ୍ ଯେନ୍ ଲଦା ପିଠା କରସନ୍, ହେନ୍ତା ତାୱାଥି ଦେଇଦେବେ ସେଟାକେ। ସବୁଆଡ଼େ ଏନ୍ତା ଫେଲେଇ କରି ଗୋଲ୍ କରିଦେବେ। ଟିକେ ହେଇ ଆସ୍‌ଲା, ତାପରେ ଆମେ ସେଟାକେ ପଲଟେଇ ଦେମା। ଦେଖୁନ୍, ଆମର୍ ଦୁହି ସାଇଡ଼୍ ରେଡ଼ି ହେଇଗଲା। ଏଛେନ୍ ଏଟାକେ ଆମେ ଗୁଟେ ପ୍ଲେଟ୍‌ରେ ବାହାର୍ କରିଦେମା। ଆଉ ଯେନ୍ ଟିକେ ବଞ୍ଚି ଯାଇଥିଲା, ସେଟାକେ ମୁଇଁ ଆଉ ଗୁଟେ ଲଦା ପିଠା ଲେଖେ କରିଦଉଛେଁ। ତାପରେ ଆମର୍ ପିଠାଟା ଥଣ୍ଡା ହେଇଗଲେ ସେଟାକେ ପିସ୍ ପିସ୍ କରି କାଟ୍‌ମା। ଦେଖୁନ୍, ମୁଇଁ କେନ୍ତା କାଟୁଛେଁ ଯେ। ଏଟାକେ କାଟି ସାରଲା ପରେ ଆମେ ତେଲ୍ ଥି ଛାନି ଦେମା। କଢ଼େଇ ଗରମ ହେଇଗଲେ ତେଲ୍ ଦେଇଦେମା। ତେଲ୍‌ଟା ଆମର୍ ଗରମ ହେଇଯିବା ବେଲେ ସେଥି ଗୁଟେ ଗୁଟେ କରି ପକାମା ଆଉ ଭଲ୍ କରି ସବୁଟାକେ ଛାନିଦେମା। ଦେଖୁନ୍, ଗୁଟେ ସାଇଡ୍ ହେଇଗଲାନ, ଏଛେନ୍ ପଲଟେଇ ଦଉଛେଁ। ତାପରେ ଆମର୍ ସବୁ ଦୁଇ ସାଇଡ୍‌ଟା ଲାଲ୍ ହେଇଯିବା ବେଲେ ଆମେ ସେଟାକେ ପ୍ଲେଟ୍‌ରେ ବାହାର କରିଦେମା। ଏନ୍ତା କରି ସବୁଟାକେ ଛାନିଦେମା। ଛାନି ସାରଲା ପରେ ଯେନ୍ ବଞ୍ଚି ଯାଇଛେ ତେଲ୍, ଗୁଟେ ଚାମଚ ଜିରା ପକାମା। ତାରପରେ ଯେନ୍ କାଟିକି ରଖିଥିନି ପିଆଜକେ ପକାମା। ଟିକେ ଭାଜି ଦେଲା ପରେ ସେଥିରେ ଆମେ କାରି ପତର୍ ଦେମା। ଭଲ୍ କରି ଭାଜ୍‌ମା। ପିଆଜଟା ଟିକେ ଲାଲ୍ ଲାଲ୍ ହେଇଯିବା ବେଲେ ସେଥିରେ ଆମେ ଅଦା ଲେସୁନ୍‌ର ପେଷ୍ଟ 4ରୁ 5 ଚାମଚ ଦେମା। ଭଲ୍ କରି ଆମେ ସେଟାକେ ଭାଜ୍ମା। ଭାଜି ହେଇଗଲା ବେଲେ ଟିକେ ସେଥି ଯେନ୍ ଆମେ ରଖିଥିନା ମିର୍ଚା ପାଉଡର, ହଲ୍ଦି ପାଉଡର, ଜିରା ପାଉଡର ଆଉ ଗରମ ମସଲାକେ ଦେମା। 2ରୁ 3 ମିନିଟ୍ ଭାଜି ହେଇଗଲା ପରେ ସେଥିରେ ଆମେ ଧୁଇକି ରଖିଥିମା କସ୍ତୁରୀ ମେଥିକେ ପକାମା। ଭଲ୍ କରି ଭାଜ୍ମା। ଟମାଟର ପ୍ୟୁରିକେ ଦେମା। ଟିକେ ଭାଜି ହେଇଗଲା ପରେ ସେଥିରେ ଆମେ ନୁନ୍ ଦେମା। 3ରୁ 4 ମିନିଟ୍ ତକ୍ ଆମର୍ ମସଲାକେ ଭାଜି ଦେମା। ଯଦି କଢ଼େଇରେ ଲାଗି ଯାଉଛି ଯଦି ମସଲା, ସେଥିରେ ଆମେ ଟିକେ ପାନି ଦେମା। ଭଲ୍ କରି ଭାଜ୍ମା। ତାପରେ ଯେନ୍ ଛାନିକି ରଖିଥିନା ସେ ପିଠାମାନକେ ଦେଇଦେମା ଆଉ ଭଲ୍ କରି ମିଶାମା ସେଟାକେ। ମିଶିଗଲା ପରେ ଆମେ ଟିକେ ଢାପିଦେମା। ଦେଖୁନ୍, ଟିକେ ଭାଜି ହେଇଗଲାନ ଆମର୍ ତୁନ୍‌ଟା। ଟିକେ ଥଣ୍ଡା ହେବାର୍ ଲାଗି ତରକାରୀକେ ଛାଡ଼ିଦେମା। ଥଣ୍ଡା ହେଇଗଲା ପରେ ଦହି ଫେଣ୍ଟିକି ଯେନ୍ ରଖିଥିଲି ସେଟାକେ ପକାମା। ଗୁଟେ ଗିନା ଦହିରେ ତିନ୍‌ରୁ ଚାର୍ ଗିନା ପାଏନ୍ ଦେବେ। ଆପଣଙ୍କୁ ଯେତ୍କି ଝୋଲ୍ ଦରକାର ସେତେ ପାଏନ୍ ଦେବେ। ତାର୍ ଝୋଲ୍‌ଟା ଟିକେ ପତଲା ରହେଲେ ହିଁ ଭଲ୍ ଲାଗ୍‌ସି। ଭଲ୍ କରି ସବୁକେ ଘାଣ୍ଟି ଦେମା ଆଉ ଢାପିକିରି 5ରୁ 6 ମିନିଟ୍ ତକ୍ ସିଝବାର୍ ଲାଗି ଦେମା। ଭଲ୍ କରି ଡବକି ଗଲାନ ଆମର୍ ତୁନ୍‌ଟା ଦେଖୁନ୍। ଦେଖୁନ୍, ରେଡ଼ି ହେଇଗଲା ଆମର୍ ସାରୁ ପତର୍ ବେସନ୍ ଖଟ୍ଟାର ରେସିପି। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲା, ତାହେଲେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ।